ସୋ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ହେଉଛେ ତନୁଜ, ଆର୍ ଇଟା ହେଉଛେ ମୋର୍ ଫାର୍ଷ୍ଟ ଭ୍ଲଗ୍। ତ ଆଏଜ୍ ଆମେ ଇଟା ଅଛୁ ଖଡ଼ିଆଲ ପାଖେ, ଯେନ୍ଟା କି ଦେଖୁଥିବ ଆମର ଖଡ଼ିଆଲ ଲେଖା ହେଇଛେ ପଛ୍ ଆଡ଼କେ। ଆମେ ଯାଉଛୁ ଆଏଜ୍ ନୂଆପଡ଼ା। ନୂଆପଡ଼ା ଯାଉଛୁ ଆମେ ତିନିଟା ପିଲା, ତ ସେ ପିଲାମାନକେ ବି ଦେଖଉଛେ ରହ। ଇ ଦୁଇଟା, ତାର୍ ସାଙ୍ଗେ ମୁଇଁ। ତ ଆଏଜ୍ ଅଛେ ନ୍ୟାସନାଲ୍ କଲେଜ୍ ନେ ଆମର୍ ପେଣ୍ଟିଂ କମ୍ପିଟିସନ୍ ଗୁଟେ। ତ ପେଣ୍ଟିଂ କମ୍ପିଟିସନ୍ ଗୁଟେ ଅଛେ ବେଲେ ଆମେ ତିନିଟା ଯିମୁ ଇ ବାଇକ୍ରେ ଯିମୁ। ଦେଖିପାରୁଥିବ ଇଟା ବାଇକ୍ ଅଛେ। ତ ବାଇକ୍ରେ ଯିମୁ, ତାପରେ ଇମାନର୍ ସାଙ୍ଗେ ମୁଇଁ ତମକେ ମିଟ୍ କରୁଛେ ରହ। ବାବୁ, ହାଏ କରିଦିଅ। ହ୍ୟାଲୋ। ତ ଆଏଜ୍ ଆମେ କେନ୍ତିକି ଯିମୁ ଇଟା? ନୂଆପଡ଼ା। ନୂଆପଡ଼ା painting competition. Yes. Colour ଫଲର ଧରିଛ ତ? ହଏ, ଅଛେ ନା। ତ ଇଟା ଦେଖିପାରୁଥିବ ଆମେ ଖଡ଼ିଆର ନେ ଅଛୁଁ ବର୍ତ୍ତମାନ ଲାଗି। ଏବେ ତ ଖଡ଼ିଆର ନେ ଅଛୁଁ, ତାପରେ ଆଗକେ ବାହାରିମୁ। ବାଇକ୍ରେ ଯିମା ଇଟା। ଇଟା ମାନେ ବାଇକ୍ରେ ବି ବସିଛନ୍ ନା, ଦେଖୁଛ କେନ୍ତା ପୁରା ଚାବି ଧରି କରି। ତ ଭ୍ଲଗ୍ ନେ ଲାଗି ରହିଥ, ଆଗକେ ବି ଦେଖାବି ସବୁ କିଛି କରମି। ତ ଫାଇନାଲି ଇଟା ଆମେ ଖଡ଼ିଆର ନୁ ବାହାରି ଯାଉଛୁଁ ଆଗକେ। ଆର୍ ଆଗକେ ଦେଖୁଥିବ କେନ୍ତା ଭିଉ ମାନେ ଅଛେ, ଯେ ମ୍ୟୁଜିକ୍ ସାଙ୍ଗେ ଯିମା, ଏନ୍ତା ତ କିଛି ନାଇଁ। ଇଟା ଆମେ ଆସ୍ଲୁ ନା, କେନ୍ ତକ୍ ଆସ୍ଲୁ ନା ଇଟା? ଇଟା କୁରେଶ୍ୱର କେଁ? ତାର୍ ଆଗକେ। ହଁ, ତାର୍ ଆଗକେ ଆସ୍ଲୁ ନା। ତ ମୋର୍ ବାବୁ ଗୁଟେ ଇଟା ଦେଖୁଥିବ କେନ୍ତା ପେଟ୍ରୋଲ ଅଛେ, କେନ୍ତା ଯେ ଚେକ୍ କରୁଛେ। ଚେକ୍ କରିଦେ, ଖଲଖଲେ ଦେ, ଅଛେ କି ନାଇଁ ନା ଯେ ଦେଖିଦେ। ଅଛେ, ଅଛେ। ଅଛେ ତ। ଯିବା, ନୂଆପଡ଼ା ଯିବା? ନୂଆପଡ଼ା ଆରାମସେ ଯିବା। ତ ଇଟା ଆମେ ବାଇକ୍ରେ ପହଞ୍ଚି ଗଲୁ ନା ତିଖାଲି ପାଖେ, ଯେନ୍ଟା କି ତିଖାଲିର ଡ୍ୟାମ୍ ଅଛେ। ଡ୍ୟାମ୍ ଅଛେ ତ ମୋର୍ ସାଙ୍ଗମାନେ ଦେଖିପାରୁଥିବ, ଇଟା ମାନେ ବାଇକ୍ ଚଲଉଥିଲେ ଆମ ବାବୁ ଗୁଟେ। ତ ଇଟା ତିଖାଲି ଦେଖିପାରୁଥିବ, ଇଟା ପହଞ୍ଚି ଗଲୁ ନା, ଆଗକେ ଯିବାର ଅଛେ। ଇନୁ ଆର୍ କେତେ କିଲୋମିଟର ହେବା? ଇନୁ କେତେ କିଲୋମିଟର ହେଇପାରେ? 70। ଇନୁ 70 ତ ନାଇଁ ହୁଏ, କେତେ ହେବା ଯେ ଆମେ ବି ନାଇଁ ଜାନବାର୍ ତାହେଲେ। ତାପରେ ବାଇକ୍ ନେ ଗଲେ ଏକା ଜଣା ପଡ଼ବା। ତ ଭ୍ଲଗ୍ ନେ ଲାଗି ରହିଥ, ଆଗକେ ବି ଦେଖାବି। ଲୋ ପେଟ୍ରୋଲ। ନାଇଁ ନା କେଁ? ତ ଗାଇସ୍, ପେଟ୍ରୋଲ ପମ୍ପକେ ଆସିଛୁ ଯେ ପେଟ୍ରୋଲ ବି ନାଇଁ ଭରବାର, ତାପରେ ପେଟ୍ରୋଲ ପମ୍ପ ବନ୍ଦ ହେଇଛେ ବେଲେ ଆମେ ଆଗକେ ପଲେଇ ଯାଉଛୁ। ତ ଆଗକେ ଦେଖାମା କେନ ପେଟ୍ରୋଲ ଭରମା, ଆମେ ବୁଝି ନାଇଁ ପାରବାର। ଟ୍ରକ୍ ମାନେ ଯେନ୍ତା ଆସୁଛେ ଯେ ନାଇଁ କହ। ସୋ, ଯେନ୍ତା କରି ବି ଆମେ ଇଟା ପହଞ୍ଚି ଗଲୁ ପେଟ୍ରୋଲ ପମ୍ପ ଗୁଟକେ ନୂଆପଡ଼ାର, ନୂଆପଡ଼ାର ଆଗେ ପାଖେ ଅଛେ ନା। ତାପରେ ଇଟା ମାନେ ଇଆଡ଼କେ ଦେଖି ପାରୁଥିବ, ଇଆଡ଼କେ ପେଟ୍ରୋଲ ଭରି ଯାଇଛନ୍ ସବୁ। ଆମେ ଏଇ ପାଖେ, ମାନେ ସାଙ୍ଗମାନେ ପେଟ୍ରୋଲ ଭରୁଛନ୍ ସବୁ। ଏଇଟା ବାବୁ ଗୁଟେ ପେଟ୍ରୋଲ ଭରି ଯାଉଛେ, ମୋର୍ ବାବୁ ସେ ନେକେ। ତାପରେ ଆଗକେ ଦେଖାବି ଚାଲ, ଏଇଟା ତ ନୂଆପଡ଼ା ପହଞ୍ଚି ଗଲୁ ନା ଆମେ। ଟିକେ ପରେ କଲେଜକେ ବି ପହଞ୍ଚି ଯିମୁ, ନ୍ୟାସନାଲ୍ କଲେଜକେ। ତ ଠିକ୍ ଅଛେ, ନ୍ୟାସନାଲ୍ କଲେଜକେ ଯାଇକରି ମୁଇଁ ତମକେ ଦେଖାବି ସବୁ। ତ ମୋର୍ ବାବୁ ଆସଲା ନା ଫାଇନାଲି, ଇଟା ଦେଖି ପାରୁଥିବ, ଇଟା ପେଟ୍ରୋଲ ବି ଭରି ସାରିଲୁନି। ତାପରେ ଆମେ ଗାଡ଼ି ବୁଲି ସାରିଲା ପରେ ବୁଗ ଜଲ୍ଦି। କେତେ ପକାଲୁ ପଇସା? 250। 250? ସାର୍ ମାନକେ ମାଗମା ନା ସବୁ। ତ ପେଟ୍ରୋଲ ଭରିକିନା ଆମେ ଯାଉଛୁଁ ଆଗକେ, ତାପରେ ନ୍ୟାସନାଲ୍ କଲେଜକେ ପହଞ୍ଚି ସାରିଲେ ଦେଖାବି ସେନର୍ କାଣା କାଣା ମାନେ କର୍ମୁ, କେନ୍ତା ହେଇପାରସି କମ୍ପିଟିସନ୍ ହେବା। ଆମେ ତ କିଛି ନାଇଁ ଜାନବାର୍ ତାଲ୍, ଟପିକ୍ କାଣା ଦେବେ, କେନି ପାସେ ପେଣ୍ଟିଂ କରାଯିବା, ତ ସବୁ ଦେଖାବି ତମକୁ ନୂଆପଡ଼ା କଲେଜ ଗଲେ। ତ ପେଣ୍ଟିଂ ତ କରବାର ଅଛେ ବେଲେ ଆମକେ ଘିନବାର ଥିସି କଲର୍। କଲର୍ ଇଟା ମାନେ ଘିନୁଛନ୍ ଦେଖ, ମୋର୍ ବାବୁ ମାନେ ଇଟା। ଅର୍ଜୁନ, ପେନ୍ସିଲ୍ ବି ଘିନବ କେଁ? ଇଟା ବୁକ୍ ଷ୍ଟୋର୍ ନେ ଅଛେ, ଦେଖିପାରୁଥିବ, ଇଟା ସବୁ ବୁଲୁଛନ୍, ତ ଏତେ ଗାଡ଼ି ହିଁ ପାଖେ ଅଛି। ଇଟା 25 ଟଙ୍କା ଗୁଟେ କି? ଇଟା କେତେ ପଡ଼ବା ଇଟା? ହେଇଟା ବି ଭଲ୍ ଅଛେ। ଇଟା 150 ଟଙ୍କା କେଁ? ହେଇଟା ନିଅ, ହେଇଟା। ତ ଆମେ ଭୋକ୍ ବି ଲାଗୁଛେ, ସେ ବେଲେ ପହଞ୍ଚି ଯାଇସୁଁ ହୋଟେଲ ପାଖେ ଖାଇବାର୍ ଲାଗି। ଆର୍ ଇଟା କାଣା ଖାମୁ, କାଣା ଖାମୁ? ହେନ୍ତି ହେ। କେନ୍ତା କର୍ମା? ଘର୍ ଯିମା ନା, କଲେଜ ଯିମା କି କେନ୍ତା? ଖାଇଦଉଁ, ପୁରୀ ବି ଖାଇଦେବାଟେ ହେ। ତ ପୁରୀ ଅଛି, କେନ୍ତା ଖାମୁ ଯେ, ପୁରୀ ଏକା ଖାଇବାକେ ପଡ଼ବା। ତ ଇଟା ନାସ୍ତା ମଗାଇଲେ କି ନାସ୍ତା ବି ଆସିଗଲା। ଦେଖ ବେ, କାଣା ଲେଖୁଛି। ତ ଏଠି ଦେଖ, ମୋର୍ ବାବୁ ଯେନ୍ତା ଭୋକ୍ କରିଦେଇଛେ, ପୁରା ସେ ଆଗେ ଆଗେ ପୁରା ଖାଇ ସାରିଲାନା। ଆରେ ମାନେ ଯେ ମୋବାଇଲ ଦେଖୁଛନ୍, ଖାଲି ମୋବାଇଲ ଦେଖବାର୍ ଭିଡ଼ ଅଛନ୍। ଆରେ ବାବୁ ଯେ ପୁରା ଯେନ୍ତା ଖୋଉଛେ ଯେ ନାଇଁ କହ। ତ ଆର୍ ଟିକେ ପରେ ଆମେ ପହଞ୍ଚି ଯିମୁ ନ୍ୟାସନାଲ୍ କଲେଜ ନୂଆପଡ଼ା। ତ ଇଟା ଆମେ ଫାଇନାଲି ନୂଆପଡ଼ାକେ ହୋ? ହଁ, ନୂଆପଡ଼ାକେ ପହଞ୍ଚି ସାରିଲୁ ନା। ଆର୍ ମୋର୍ ବାବୁର୍ ମୁହେଁ ଦେଖ କେନ୍ତା ସେ ନୂଆପଡ଼ା ପହଞ୍ଚି ଲାଗି। ହଁ, ତ ଏନ୍ତା ଏକା ଲାଗି ରହି ତ ଆମେ ଆଗକେ ଦେଖାମି ନୂଆପଡ଼ା କଲେଜ ଗଲେ କାଣା କାଣା କରମୁ, କେନ୍ତା କରମୁ ଯେ। ତ ଭିଉ ତ ମସ୍ତ ଅଛି। ତ ଅର୍ଜୁନ ଗାଡ଼ି ରଖି ନଉଛେ ହିଆଡ଼କେ, ହିଆଡ଼େ ଗାଡ଼ି ରଖିକରି ଆସ୍ବା, ତାପରେ ଆମେ ଯିମୁ ସେ ସେଣ୍ଟରକେ, କେନ୍ ପାଖେ ସେ କମ୍ପିଟିସନ୍ ହେବା, କାଁଟା ହେବା ଯେ ସେଟା ତ ନାଇଁ ଜାନବାର୍, ତ ସାର୍ ମାନକେ ପଚରାଲେ ଏକା ଜଣା ପଡ଼ବା। ତ ସାର୍ ଗୁଟକେ ପଚରାଲେ କି କହେଲେ କି ଆମକେ ସେ ପାଖକେ ଯା ବୋଇଲେ, ତ ଆମେ ଏଟା ହିଆଡ଼କେ ଯାଉଛୁଁ। ତ ଅର୍ଜୁନ ଜି। ବାଇକ୍ ରଖିଦେଇଛନ୍। ଯେ ଅର୍ଜୁନ ହେନେ ରହିଯାଇଛି। ଆମକେ ଯିବାର ଅଛି ହିଆଡ଼କେ, ମୁଁ ଓଡ଼ିଆ ଡିପାର୍ଟମେଣ୍ଟ ନେ କେନ୍ ପାଖେ ବସିଛନ୍ ପରେ ସବୁ, ସେନେକେ ଯାଇ କରି ଏକା କିଛି ହେବା। ତ ଆମେ ଏଇଟା କ୍ଲାସରୁମ୍କେ ଆସିଲୁ ନା, କ୍ଲାସରୁମ୍ ନେ ହେତେ ବି ପିଲାମାନେ ନାଇଁ ନା। ମିଟିଂ କେତେବେଳେ ଷ୍ଟାର୍ଟ ହେବା ଯେ ସେଟା ବି ନାଇଁ ଜାନେ। ତ ଏଠି ଅର୍ଜୁନ ଏବେ ଆସିଛି କ୍ଲାସରୁମ୍ ଭିତରକେ। ଏଇଟା ମାନେ ଅଛନ୍ ସବୁ, ଏନ୍ତା କିଛି ଅଛି। ତ ଭିଡ଼ିଓ ନେ ଏନ୍ତା ଏକା ତ ମୁଇଁ ତମକୁ ସବୁ ଦେଖାମି, କାଣା କାଣା ହେବା, କାଣା ନାଇଁ, ସବୁ ଏକା ଦେଖାମି। କମ୍ପିଟିସନ୍ କେତେବେଳେ ଷ୍ଟାର୍ଟ ହେବା ଯେ ତ ଆମେ ବି ନାଇଁ ଜାନୁ, କିନ୍ତୁ ସାର୍ ମ୍ୟାମ୍ ମାନେ ବି ନାଇଁ ଆସବାର ତ ଅଛନ୍ ତ। 2 hours later. Show hello guys, ଆମେ ହେତ୍କି ବେଲେ ତକ୍ ଭିତରେ ଥିନୁ, ତ ମୋବାଇଲ ଏଲାଉ ନାଇଁ କରି କିଛି କରି ବି ନାଇଁ ପାରି। ତ କାଣା କରତୁ, ଏଇଟା ମାନେ ସବୁ ଏବେ ବାହାରକେ ବାହାରନୁ। ଆମେ ଦେଖୁଛୁ ମୋର୍ ବୋକା ଚୋଦା ସାଙ୍ଗମାନେ। ତ ଆମକେ କାଁ କାଁଟା ଦିଆ ହେଲା ହୋ ସାର୍ଟିଫିକେଟ୍ କେ? ହଁ, ଦେଖେଇ ଦିଅ ସାର୍ଟିଫିକେଟ୍। ଏଇଟା ମାନେ କେନ୍ କଲେଜ ତମର? Gym boy, gym boy बहुत था ब्रो। हाँ, ये मेरा जिम ब्रो। Gym bro. Pose ଦୁଇଟା ଦେଖା। हाँ, ये मेरा जिम बॉय है। ହଁ, ତମର ପୋଜ୍ ଦୁଇଟା ଦେଖେଇ ଦିଅ। ହଁ, ତ ଏବେ ବାହାରି ଗଲୁନ ଆମେ ଘରକେ, ଘରକେ ଯିବାର ଅଛେ। ଜଲଦି ଭୋକ୍ ବି କଲାନେ, କାଁ କରବ, ଆସିକରି ଭୋକେ ତିନୁ ଏତେ ଟାଇମ୍ ନାସ୍ତା ଗୁଟେ ଗୁଟେ ଦେଲେ ହୋ, କାଁ କରମୁ। ତ ଠିକ୍ ଅଛେ। ତ ବର୍ଷା ଖୁବ୍ ହଉଛେ, ଆମେ ଆସଲୁ ନା ଏଇଟା। କେନ୍ ତକ୍ ଆସଲୁ ନା? କେନ୍ ତକ୍ ଆସଲୁ ନା କହିଦିଅ। ତିଖାଲି ଆଗକେ। ତିଖାଲି ଆଗକେ। ସାନମହେଶ୍ୱର ଆଗକେ। ସାନମହେଶ୍ୱର ଆଗକେ। ହଁ, ତ ଏଇ ବାବୁ, ମୋର୍ ବାବୁ ଅର୍ଜୁନ ଇଟା କେନ୍ତା ଭିଜି ଗଲ ନା, ଗାଡ଼ି ଚଲଉଛେ, କାଁ କରବ? ଭିଜଲାକେ ଇସନ୍, ମୋର୍ ବାବୁକେ ଇସନ୍ ଖରିଆର ଗଲେ ନୂଆ ପ୍ୟାଣ୍ଟ ସାର୍ଟ ଗୁଟେ ଘିନିଦେମି। ତ ମୁଇଁ ବି ଦେଖୁଥିବ, ଏଇଟା ପୁରା ଭିଜି ଗଲି ନା, ଭୋକ୍ ବି ଲାଗଲା ନା, କାଁ ଖାଇବାର୍ ନାଇଁ। ଗାଡ଼ି ମାନେ ଯେନ୍ତା ଯାଉଛେ, ଟ୍ରକ୍ ମାନେ ଯେନ୍ କହ, ଟ୍ରାକ୍ଟର ଗୁଟେ ଯେନ୍ତା ଆସୁଛେ, ଯେନ୍ କହ ପୁରା। ତ ଖରିଆର ଗଲେ ମୁଇଁ ତମକେ ଆର୍ ପରେ ଭ୍ଲଗ୍ ନେ ଆନମି। ହେତ୍କି ବେଲେ ତକ୍ ଟାଟା। ସୋ ହେ ଗାଇସ୍, ଆମେ ଇଟା ଫାଇନାଲି ପହଞ୍ଚି ଯାଇଛୁ ଖରିଆରକେ। ଆରୁ ଟାଇମ୍ ବି ହେଇଗଲାନ ଏବେ କେତେ, 6:30, 6:30 ପାଖ ପାଖ ହେଇଗଲାନ। ତ କାଣା କର୍ମୁ, ଇଟା ହୋଟେଲ୍ ଗୁଟେ ଅଛେ, ତ ଇନେ ଖେଇକରି ଆମେ ଘରକେ ଯିମା ବୋଲୁଛୁ। ସେ ଅର୍ଜୁନ ବାବୁ ଯାଇଛେ ହିଆଡ଼କେ, ତ ହେଦି ଆସଲା, ଦେଖ, ଦେଖି ପାରୁଥିବ ଇଟା। ହେଦି ବାବୁ ଇଆଡ଼କେ ହାତ ଧୋଇ ଆସୁଛେ। ତମେ ବି ଧୁଅ, ହାତ ଧୁଅ, ଜଲଦି ଧୁଅ, ଭୋକ୍ ଲାଗଲା ନା। ମୁଇଁ ବି ଧୁଇବି, ମୁଇଁ ନି ଧୁଇଲେ କେନ୍ତା ହେବା? ତ କ୍ୟାମେରା ଟିକେ ଧର୍, ଏନ୍ତି ଧର୍। ତ କାଣା ଖାଇବୁ? ହାତ ଧୁଇସି। କାଣା ଖାଇବୁ ଏଟା କହ? କାଙ୍କଡ଼ା ମିଲ୍ସି। ଆର୍ ପାଏ ଚଲୁଛି। ଇଟା ବିରିୟାନୀ ଅର୍ଡର କରିଛୁଁ, ଆନି ଦେଇଛନ୍ ସେମାନେ। ଆମେ ଇଟା ବସିଛୁଁ, ଭୋକ୍ ଲାଗଲା ନା। ଅର୍ଜୁନ ବାବୁ ହେଲେ କେଁ କରବା? ବସ, ହେନେ ବସ, ଯେନେ ବି ବସ, ଭାତ ଖେଲେ ହେଲା, ବସ। ରାତ୍ ବି ଖୁବ୍ ହେଇଗଲା, ଭୋକ୍ ବି ବହୁତ କଲା। କେନ୍ତା ଲାଗୁଛେ? ଆଚ୍ଛା, ଗାଡ଼ି କେନ୍ ମୁଇଁ ତ ଚଲାନି, ତୁଇ ଚଲା। ଗାଡ଼ି ମୁଇଁ ଚଲାନି ଆର୍ ଥଣ୍ଡା ତୋକେ ଲାଗୁଛେ। କାଲକେ କଲେଜକେ ଯା, ଦେଖମୁ କେନ୍ତା ଅଛି। ସୋ ଗାଇଜ୍, ଆମର୍ ବିରିୟାନୀ ବି ଏବେ ଆସିଗଲା। ଏବେ ମୋର୍ ବାବୁକେ ଦେଖବ କେନ୍ତା ଖାଇବା ଯେ, ପୁରା ଏତେ ଭୋକ୍ ଲାଗୁଛେ ଯେ ନାଇଁ କହ, ପୁରା ଦୁଇ ହାତେ ପୁରା କାମୁଡ଼ି ଦଉଛେ ସବକେ। ଦେଖୁଛ କି ନି କେନ୍ତା ଆଁ ପାରୁଛେ ଯେ, ପୁରା ଖାଇବାର୍ ଲାଗି ଏତ୍କି ହରବର ହେଇଗଲା ନା ଯେ ନାଇଁ କହ। ତ ଗାଇଜ୍, ଆମେ ତ ପୁରା ଖେଇ ପିଇ ସାରଲୁ ନା ଏବେ। ଏବେ ବାବୁ ଯିବା ତାର୍ ଘର୍, ମୁଇଁ ଯିମି ଆମର୍ ଘର୍, ତାପରେ ସେ ଦୋସ୍ତ ଗୁଟେ ଯିବେ ତାକର୍ ଗାଁ ସିଂହଭାଡ଼ିକେ। ତାପରେ କାଣା କହମୁ ତାହେଲେ, ନୂଆପଡ଼ାରୁ ତ ଆସଲୁ, ପେଟ୍ ବି ପୁରିଗଲା ଖେଇ କରି। ତ କେନ୍ତା, ଘର୍ ଯିବ ନା ତ ତମର୍? ହଁ, ତ ମୋର୍ ଭିଡିଓକେ ଲାଇକ୍ ସେୟାର ନାଇଁ କରବେ ନା କେ? କହିଦିଅ ଟିକେ। ସବସ୍କ୍ରାଇବ ଦ କାଣା? ବାବୁର ଭିଡିଓ ବାଲା। ବାବୁର ଭିଡିଓ ଏଣ୍ଡ ଲାଇକ୍ ଅଲସୋ। ଇ ଜଗ ଲାଇକ୍ କରବ। ଯଦି ଭିଡିଓ ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ। ହଁ। ସେୟାର କରବ, ସେୟାର। ହଁ, ସେୟାର କରବ, ପୁରା ଧୁମ୍ ସେୟାର କରବ, ହେଲା ତ। ଠିକ୍ ଅଛେ, ଜୟ ମା ସମଲେଇ।